Hello friends, good morning. ଆଉ ଆଜି ସକାଲୁ ସକାଲୁ ଦେଖୁନ୍, ଇଟା ବନାମା ଆମେ ନାସ୍ତାର୍ ଲାଗି ସିମେଇ ଉପମା। ତ ଆପଣମାନେ ଖାଇଛନ୍ କି ନାଇଁ ଯେ ନିହାତି ଭାବେ କମେଣ୍ଟରେ ବତାବେ। ତ ତାର୍ ଲାଗି ମୁଇଁ ସବୁ ରେଡ଼ି କରି ସାରିଲିନ। ତ ଦେଖୁନ୍, ଏଟା ପରିବା ଆପଣ ପାଖେ ଯାହା ଥିବା କାଟବେ, ଯେନ୍ତା କି ଉପମାଥି ପକାସନ୍। ଆଉ ମୁଇଁ ସବୁ କାଟି ଦେଇଛେଁ। ଆଉ ଏଟା ଗ୍ୟାସ୍ ଜଲାଲିନ। ଆଉ ସିମେଇକେ ଭାଜି ଦେଇଛେଁ ଲାଲ୍ କରି, ଟିକେ ବେଶୀ ଲାଲ୍ ହେଇଯାଇଛେ। ତ ଦେଖୁନ୍, ଆଉ ବାହାର କରିକି ରଖିଦେଇଛେଁ। ପିଆଜ, ଟମାଟର, କଞ୍ଚା ମିର୍ଚା, ମିର୍ସିଙ୍ଗା ପତର୍ ସବୁ ରେଡ଼ି କରିଦେଇଛେଁ। ଆପଣମାନଙ୍କ ପାଖେ ଯଦି ପରିବା ଥିବା ତ ଆପଣମାନେ ସିମଲା ମିର୍ଚ, ମଟର, ବିନ୍ସ ସବୁ କିଛି ପକେଇ ପାରବେ, ଆଲୁ। ତ ମୋର୍ ପାଖେ ଯେତ୍କି ଥିଲା ମୁଇଁ ସେତ୍କି ପକେଇଛେଁ। ତ ଦେଖୁନ୍, ଏଟା ଗ୍ୟାସ୍ ଜଲେଇ କରି କଢ଼େଇ ବସେଇ ସାରିଲିନ। ତାପରେ ପକେଇଦେମା ଆମେ ସୁର୍ଷୋ। ସୁର୍ଷୋ ପରେ ଫୁଟି ସାରିଲା ପରେ ଏଟା ପିଆଜ ପକେଇଦେଲି। ଦେଖୁନ୍, ପିଆଜକେ ଟିକେ ଲାଲ୍ କରି ଭାଜିଦେମା। ତାରପରେ ମିର୍ଚା ପକେଇଦେମା। ତାରପରେ ଏଟା ଟିକେ ଭଲସେ ଭାଜି ହେଇଯିବା। ଭାଜି ହେଇଗଲା ପରେ ତାରପରେ ମୁଇଁ ଖାଲି ବିନ୍ସ ଆଉ ଆଲୁ କାଟିଥିଲି, ତ ସେଟା ମୁଇଁ ପକେଇଦେଲି। ତ ଆପଣମାନେ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଠିକ୍ ଅଛେ? ଆଉ ଯେନ୍ମାନେ ନୂଆ କରି ଜୁଡ଼ିଛନ୍, ଯେନ୍ମାନେ ଆଗରୁ ଜୁଡ଼ିଛନ୍, ତାହାକୁ ବହୁତ ବହୁତ ୱେଲକମ୍। ତ ଦେଖୁନ୍ ଏଟା, ତାରପରେ ଏଟା ସବଜି ଟିକେ ହେଇସାରିଲା ପରେ ଟମାଟର ଆଉ ମିର୍ସିଙ୍ଗା ପତରକେ ବି ମୁଇଁ ପକେଇଦେଲି। ତ ଆପଣମାନଙ୍କୁ ମୋର୍ ସର୍ଟ ଭିଡ଼ିଓ କେନ୍ତା ଲାଗୁଛେ, ତ ପ୍ଲିଜ୍ କମେଣ୍ଟ ନିହାତି ଭାବେ ବତାବେ। ଆପଣମାନେ କିଏ କମେଣ୍ଟ ନାଇଁ କରବା, ତ ପ୍ଲିଜ୍ ମତେ କମେଣ୍ଟ କରୁନ୍, ଯାହା ବି ଆପଣମାନେ କହେବାର୍କେ ଚାହୁଁଛନ୍ କମେଣ୍ଟ କରୁନ୍, ଆଉ ପ୍ଲିଜ୍ ଟିକେ ସପୋର୍ଟ କରୁନ୍। ତ ଦେଖୁନ୍, ଏଟା ସବୁ ପକାଲା ପରେ ଟିକେ ଜଷ୍ଟ ନୁନ୍ ଦେଇଦେମା, ଯେନ୍ ଆଲୁ ଦିଆହେଇଛେ ପରିବା ସେଥି ଭେଦବା କହିକରି। ତ ମୁଇଁ ନୁନ୍ ଦେଇକରି ଏଟା ଭଲସେ ଭାଜି ଦଉଛେଁ। ଦେଖିପାରୁଥିବେ, ଲାଲ୍ ହେଇ ଆସଲେ, ମାନେ ଆଲୁଟା ଟିକେ ସିଝି ଆଇଲେ ଆଉ ଟମାଟରଟା ଭଲସେ ବିଲି ଆସଲା ପରେ, ତାରପରେ ଆମେ ସିମେଇ ଯେନ୍ ଭାଜି କରି ମୁଇଁ ରଖିଥିଲି, ସେଟାକେ ମିଶେଇ ଦଉଛେଁ। ଆପଣ ଚାହିଁଲେ ପାଏନ୍ ଢାଲି କରି ପଛେ ବି ସିମେଇ ଦେଇପାରବେ, କିନ୍ତୁ ମୁଇଁ ଏକା ସାଙ୍ଗରେ ଦେଇ ଦଉଛେଁ। ତ ଦେଖୁନ୍, ଏଟା ଭଲ୍ ଭାବେ ଘାଣ୍ଟି ପକାଲି। ଘାଣ୍ଟି ଘୁଣ୍ଟା ସାରିଲେ ତାରପରେ ସେଥି ହଲ୍ଦି ଟିକେ ଦେଇଦେବ ଆଉ ଫିର୍ ସେ